Hello friend, welcome to my channel Couple SK Vlogରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆମେ ଶୁଇବାର୍ ଲାଗି ଖଟ୍‌ରେ କୋର୍ ଗନ୍ଥିଥିସୁଁ, ତ ସେହି କୋର୍‌ଟା ଛିଣ୍ଡା ହେଇଯାଇଥିବା ହେଲେ ସେଟାକେ ଆମେ କେନ୍ତା ବ୍ୟବହାର୍ କର୍ମା? ତ ଏନ୍ତା କୋର୍‌ଟା ଛିଣ୍ଡା ହେଇଯାଇଥିଲେ ଆମେ ସେଟାକେ ଫୋଫାଡ଼ି ଦେସୁଁ। ତ ଆମେ ନି ଫୋଫାଡ଼ି କରି ଆମେ ସବୁଦିନର୍ କାମ୍‌ରେ କେନ୍ତା ଲଗାମା, ଆଉ ସେଟା ଆମେ ଆଜିର୍ ଭିଡିଓରେ ଜାନ୍ମା କି ଏନ୍ତା ଛିଣ୍ଡି ଯାଇଥିଲା ଜିନିଷ୍‌ଟା ଭି ଆମେ ବହୁତ ଦିନ୍ ତକ୍ ବ୍ୟବହାର୍ କରିପାର୍ମା ଆଉ ସବୁଦିନର୍ ୟୁଜ୍ ଭି କରିପାର୍ମା। ତ ସେଟା ଆମେ ସବୁଦିନର୍ ୟୁଜ୍‌ଟା କେନ୍ତା କଲେ ଆମେ ୟୁଜ୍ କରିପାର୍ମା, ତ ସେଟା ଆମେ ଭିଡିଓରେ ଆମେ ଜାନ୍ବାର୍‌କେ ପାଏମା। ତ ଚାଲୁନ୍, ଭିଡିଓଟାକେ ଆମେ ଷ୍ଟାର୍ଟ କର୍ମା। ତ ଆମେ ଫାଷ୍ଟରେ କାଣା କର୍ମା, ସାଇଜ୍ ହିସାବେ ଆମେ କୋର୍‌କେ କାଟିଦେମା। ଆଉ ଦେଖୁନ୍, ଗୁଟେ ପରେ ଏନ୍ତା ଗୁଟେ ନେମା। ତ ଇଟା ଫ୍ରି ଅଫ୍ କଷ୍ଟରେ ବନବା, ଜିରୋ ପଏସାରେ, କିଛି ଭି ପଏସା ନି ଲାଗେ। ଯେନ୍ଟା ୱେଷ୍ଟ ହେଇଯିବାଟାକେ ସେଟା ଆମେ ବହୁତ ହି ବଢ଼ିଆ ବେଷ୍ଟ ଜିନିଷ୍ ବନାମା। ତ ଇଟା ସବୁ ଏନ୍ତା ଆମେ ସିଲେଇ କର୍ମା। ତ ଚାଲୁନ୍, ଆମେ ସିଲେଇଟା କର୍ମା। ଗୁଟେ ପିସ୍ ରଖମା, ତାର୍ ପରେ ଆମେ ଆଉ ଗୁଟେ ପିସ୍‌କେ ଅଧା ଇଞ୍ଚ ଛାଡ଼ି କରି ଆମେ ସେଟା ଜଏଣ୍ଟ କର୍ମା। ଏନ୍ତା କରି ଦେଖୁନ୍, ସିଲା ତେଲ୍ ଯିମା। ତ ଏନ୍ତା ଜିନିଷ୍ ମାନେ ଆମେ ବେକାର୍ ଭାବସୁଁ ଆଉ ସେଟାକେ ଫିଙ୍କି ଦେସୁଁ। ତ ଆପଣମାନେ ଏନ୍ତା ଜିନିଷ୍‌କେ ବେକାର୍ ନି ଭାବବେ, ଇଟା ଏତେ ବଢ଼ିଆ ଜିନିଷ୍‌ଟା ବନବା। ଫ୍ରେଣ୍ଡ ମାନେ, ଭିଡିଓଟା ଲାଷ୍ଟ ତକ୍ ଦେଖବେ। ଆପଣମାନେ ଭି କେଭେ ଭାବି ନି ଥିବେ କି ଏନ୍ତା ଜିନିଷ୍‌ରେ ବହୁତ ବଢ଼ିଆ ୟୁଜ୍ କରବାର୍ ଲାଗି ବନସି। ତ ଦେଖୁନ୍, ଆମେ ଫେର୍ ଆଉ ଗୁଟେ ପିସ୍ ନେଇଯିମା ଆଉ ତାର୍ ପରେ ହେନ୍ତା ଅଧା ଇଞ୍ଚି ହିସାବେ ରଖିକରି ଇଟାକେ ଭି ଏନ୍ତା ଜଏଣ୍ଟ କରିଦେମା। ତ ଫ୍ରେଣ୍ଡ ମାନେ, ମୋର୍ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗ୍ବା ହେଲେ ଲାଇକ୍‌ଟେ କରିଦେବେ ଆଉ ମୋ ଚ୍ୟାନେଲ୍‌ରେ ନୂଆ କରି ଆସିଛନ୍ ହେଲେ ସବସ୍କ୍ରାଇବ୍‌ଟେ କରିଦେବେ ଆଉ ବେଲ୍ ଆଇକନ୍‌କେ ଦବେଇ ଦେବେ। ତ ଦେଖୁନ୍, ଏନ୍ତା କରି ଆମେ ଗୁଟେ ଗୁଟେ ପିସ୍ ଦେଇକରି ଆମେ ଜଏଣ୍ଟ କରତେଲ୍ ଯିମା, ରଖତେଲ୍ ଯିମା ଆଉ ଏନ୍ତା ଜଏଣ୍ଟ କରି ସିଲାତେଲ୍ ଯିମା। ତ ଆମକୁ ଯେତ୍କି ଚଉଡ଼ା ଦରକାର୍, ହେତ୍କି ହିସାବେ ଆମେ ଇଟା ଗୁଟେ ଗୁଟେ ପିସ୍ ଦେଇକରି ସିଲାତେଲ୍ ଯିମା। ତ ଦେଖୁନ୍, ଇଟା ଭି ଆମେ ଏନ୍ତା ସିଲେଇ ଦେମା। ଇଟା ଯେତ୍କି ପିସ୍ ଦରକାର୍, ହେତ୍କି ପିସ୍ ଦେଇକରି ଦେଖୁନ୍, ଇଟା ସିଲେଇ ଦେଲି। ତ ତାର୍ ପରେ ଆମେ ଆଉ ଗୁଟେ ସାଇଡ୍‌ରେ ଭି ଏନ୍ତା ସିଲେଇ ଦେମା। ଦେଖୁନ୍, ଆଉ ଗୁଟେ ସାଇଡ୍ ଆଡ଼ୁ ଆମେ ଇଟା ସିଲାତେଲ୍ ଯିମା ହେଲେ କାଣା ହେବା କି ଆମେ ଯେନ୍ ସିଲେଇଛୁଁ ଟା ଏନ୍ତା ବସିଯିବା ଆଉ ଟିକେ ଷ୍ଟ୍ରଙ୍ଗ ହେଇଯିବା। ତ ଏନ୍ତା କରି ଆମେ ଇଟା 4-4 ଇଞ୍ଚି ହିସାବେ ଛାଡ଼ି କରି ସିଲାତେଲ୍ ଯିମା। ତ ଫ୍ରେଣ୍ଡ ମାନେ, ଆପଣମାନେ ଇଟାକେ କାଣା କହେସନ୍, କମେଣ୍ଟ ସେକ୍ସନରେ ବତାବେ। ଆମେ ତ ଖଟ୍ ଯେନ୍ଟା ଗନ୍ଥସନ୍ ଟା, ଇଟା ଆମେ କୋର୍ କହେସୁଁ, ତ ଆପଣମାନେ କାଣା କହେସନ୍? ତ ଦେଖୁନ୍, ଇଟାକେ ଏନ୍ତା କରି ସିଲାତେଲ୍ ଯିମା। ଯେନ୍ଟା ଏକ୍ସଟ୍ରା ସୂତା ଅଛେ, ସେଟାକେ ଭି ଆମେ ଏନ୍ତା କଟ୍ କରିଦେମା। ଆଉ ତାର୍ ପରେ ଆମେ ଇଟା ସାଇଜ୍ କରି କଟ୍ କରିଦେମା। ଯେନ୍ଟା ଟିକେ ଟିକେ ବଡ଼୍ ହେଇଯାଇଛେ, ସେଟାକେ ଆମେ ସମାନ ହିସାବେ କଟ୍ କରିଦେମା। ତ ଦେଖୁନ୍, ଏନ୍ତା ସମାନ ହିସାବେ କଟ୍ କରିଦେବେ ଦୁହି ସାଇଡ୍ ଆଡ଼େ। ତ ଆମେ ଆଉ ଗୁଟେ ପିସ୍ ନେଇଯିମା। ଆଉ ଦେଖୁନ୍, ଏନ୍ତା ମୁଡ଼ି ଦେବେ ଆଉ ତାର୍ ପରେ ଏନ୍ତା କରି ଇଟା ସିଲେଇ କରିଦେବେ। ତ ତ ଇଟା ଗୁଟେ ପଟି ହିସାବେ ଆମେ ଲଗାମା। ତ ଆପଣମାନେ କପଡ଼ା ଭି ଲଗେଇ ପାରବେ। ତ ମୁଇଁ ୱେଷ୍ଟ ଜିନିଷ୍‌ରେ ବନଉଛେଁ, ତ କପଡ଼ା ନି ନେଇକରି ସେହି କୋର୍‌ରେ ଏନ୍ତା ସିଲେଇ ଦଉଛେଁ। ତ ଆପଣମାନେ କପଡ଼ା ଭି ନେଇ ପାରବେ, ଯେନ୍ଟା କି ପୁରୁନା କପଡ଼ା ଥିସି, ସେଟାକେ ଏନ୍ତା ସାଇଡ୍ ଆଡ଼େ ଲଗେଇ ପାରବେ। ତ ଦେଖୁନ୍, ଦୁହି ସାଇଡ୍‌ରେ ଆମେ ଏନ୍ତା ଲଗେଇଦେମା। ଦେଖୁନ୍, ଏନ୍ତା ଇଟା ଭି ମୁଡ଼ି ଦେବେ, ଆଉ ତାର୍ ପରେ ଏନ୍ତା ମୁଡ଼ି କରି ଇଟାକେ ସିଲେଇ କରିଦେବେ। ତ ଦେଖୁନ୍, ଇଟା ସିଲେଇ ସରଲା। ତ ଇଟା ଦେଖୁନ୍ ଫ୍ରେଣ୍ଡମାନେ, କେତେ ବଢ଼ିଆ ଗୁଟେ ଆସନ୍ ପଟିଟେ ବନିଯିବା। ତ ଦେଖୁନ୍, ଫ୍ରି ଅଫ୍ କଷ୍ଟରେ ବନଲା, କିଛି ଭି ପଏସା ନି ଲାଗଲା ଆଉ କେତେ ସୁନ୍ଦର ଭି ଦେଖାଯାଉଛେ ଦେଖୁନ୍ ଫ୍ରେଣ୍ଡମାନେ, ଆସନ୍ ପଟି। ତ ଆମେ ଖାଇ ବସଲେ ଇଟାକେ ବ୍ୟବହାର କରିପାରମା। ଆପଣମାନେ ଯେତ୍କି ଭି ଆପଣକର୍ ପାଖେ ଥିବା ଏନ୍ତା କୋର୍ ଆପଣମାନେ ସିଲାବେ। ତ ଦେଖୁନ୍, ଇଟା ମୁଇଁ ଦୁଇଟା ଆସନ୍ ପଟି ବନେଇଛେଁ। ଆଉ ଆମେ ଦେଖୁନ୍, ଇଟା ଛୋଟ୍ ଆସନ୍ ପଟି ବନେଇକରି ଦୁଇଟା ଆପଣମାନଙ୍କୁ ଦେଖେଇଦେଲି। ତ ଆମେ ଲମ୍ବା ଆସନ୍ ପଟି ଭି ବନେଇ ପାରମା, ଯେନ୍ଟା କି ଚାର୍ ଜଣ ପାଞ୍ଚ ଜଣ ବସି ପାରବେ। ତ ଦେଖୁନ୍, ଇଟା ଏନ୍ତା କରି ଆମେ ଇଟା ଜଏଣ୍ଟ କରିତେଲ୍ ଯିମା। ତ ଆମକୁ ଯେତ୍କି ସାଇଜ୍ ଦରକାର, ହେତ୍କି ସାଇଜ୍‌ର ଲମ୍ବା ହିସାବେ ଆମେ ସାଇଜ୍ କରି କରି କାଟିଦେମା ଆଉ ସେଟାକେ ସିଲେଇ କରିଦେମା। ତ ଦେଖୁନ୍, ଇଟା ଲମ୍ବା ସାଇଜ୍‌ରେ ଏନ୍ତା ସିଲେଇ କରିଦେଲି। ତ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଭି କେତେ ସୁନ୍ଦର ହିସାବେ ବନି ଯାଇଛେ ଲମ୍ବା ଆସନ୍ ପଟି। ଦେଖଲେ ତ ଫ୍ରେଣ୍ଡମାନେ, ଯେନ୍ଟା ଆମେ ଫିକି ଦେଇଥିତା, ସେହି ଜିନିଷ୍‌ରେ ଆମର୍ ପଏସା ଭି ବଚତ୍ ହେଇପାରୁଛେ। ଯେନ୍ଟା ଆମେ ଆସନ୍ ପଟି ବଜାରରୁ, ଦୁକାନରୁ ଆମେ କିଣି ଆନସୁଁ, ସେଟା ଯେନ୍ଟା ୱେଷ୍ଟ ଜିନିଷ୍‌ରେ ସେଥି ଆମେ ଘରେ ଏକା ନିଜେ ବନେଇ କରି ଆମର୍ ପଏସା ବଚତ୍ କରିପାରମା। ତ ଫ୍ରେଣ୍ଡମାନେ, ମୋର୍ ଆଇଡିଆଟା ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। ଫ୍ରେଣ୍ଡମାନେ, ଦେଖଲେ ତ ଫ୍ରି ଅଫ୍ କଷ୍ଟରେ, ବିନା ଖର୍ଚ୍ଚାରେ ଆଉ ଟିକେ ମେହନତ କରିଦେଲେ ଆମର୍ ପଏସାଟା ବଚତ୍ ହେଇପାରୁଛେ। ତ ଏନ୍ତା ଟିକେ ଟିକେ ଆଇଡିଆ କଲେ ଆମେ ଆମର୍ ଘରର୍ ନିଜର୍ ବ୍ୟବହାର୍ ଲାଗି ଆମେ ପଏସା ବଚତ୍ କରିପାରମା ଆଉ କିଛି ଆମେ ନୂଆ ଜିନିଷ୍ଟେ ବନେଇ ପାରମା। I Hope ଇ ଆଇଡିଆ ଆପଣମାନଙ୍କୁ ଭଲ୍ ଲାଗିଥିବା।